ହେଲି। ମଥୁରାରେ ମୁଇଁ ଜନମ ହେଲି। ଆର୍ କଂସର ଡରେ ମୁଇଁ ଗପେ ବଢ଼ିଲି। ଆର୍ କଂସର ଡରେ ମୁଇଁ ଗପେ ବଢ଼ିଲି ଗୋ। ମଥୁରାରେ, ମଥୁରାରେ, ମଥୁରାରେ ଜନମ ହେଲି। କାହିଁକି କୃଷ୍ଣ ଭଗବାନ ମଥୁରାରେ ଜନ୍ମ ହେଲେ? କାହିଁକି? ଆରେ ଦେବକୀର ଷଢ଼ ପୁତ୍ର କଂସ ରାଜା ମାରି ଦର୍ପଣ ଶିଳାର। ସଖା, ଦେବକୀର ଷଢ଼ପୁତ୍ରକେ ଯେତେବେଲେ କଂସ ବିନାଶ କରି ଦେଇଛେ, ହଁ, ହଁ। ତ କାହିଁକି ବିନାଶ କଲା? କାହିଁକି? ତ କଂସ ପୂର୍ବ ଜନ୍ମରେ କାଳନେମି ଦୈତ୍ୟ। ହଁ, ହଁ। ସେ କାଳନେମିର ଷଢ଼ପୁତ୍ର ଷଢ଼ ଋତୁ। ହଁ, ହଁ। ସେ ଷଢ଼ ଋତୁ ଦୁର୍ଗାକେ ବର ମାଗିଥିଲେ। କାଁ ବୋଲି? ମା ଦୁର୍ଗା, ଆମର ମରଣ କାହାର ହାତେ ନାଇଁ ଦେବୁ। ବାସ୍। କେବଳ ଯାହାର ବ୍ରହ୍ମରେ ଜନ୍ମ ହେଇଛୁ ସେ ଆମକେ ମାରବା। ମାରବା। ଆମର କାଳନେମି ଦୈତ୍ୟ ଆମକେ ଯଦି ମାରଲେ ଆମେ ମୁକ୍ତି ପାଇଯିମୁ। ଆଚ୍ଛା, ଆଚ୍ଛା। ତ ଦୁର୍ଗା କହିଥିଲେ, ଦ୍ୱାପର ଯୁଗରେ ତୁମେ ଦେବକୀର ଗର୍ଭରେ ଛଇ ଭାଇ ଜନ୍ମ ହେବ। ହଁ, ହଁ। ଆର୍ ତୁମର ପିତା ଇ କାଳନେମି ଦୈତ୍ୟ କଂସ ଅବତାର ହେବା। ହଁ। ନେଇକରି ତମକେ ଦର୍ପଣ ଶିଳାରେ ମାରଲେ ସେ ଦର୍ପଣ ଶିଳା ମୁଇଁ ହେମି ଆର୍ ତୁମର ରକ୍ତକେ ଶୋଷଣ କରମି। ଆଚ୍ଛା, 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 ଆଚ୍ଛା। ତେଣୁକରି ଦୁର୍ଗା ଦର୍ପଣ ଶିଳା ରୂପେ ସେ ରକ୍ତ ପିଇବାର ଲାଗି ଦର୍ପଣ ଶିଳା ହେଇଥିଲେ। ହଁ, ହଁ। ସଖା, ଇ ସମାଜରେ କେନ୍ତା ହେଇଛେ? କାଁ ହେଲା? ଆର୍ ସେଥି, ଆରେ ଦେବକୀର ଷଢ଼ ପୁତ୍ର କଂସ ରାଜା ମାରି ଦର୍ପଣ ଶିଳାର। ପୂର୍ବ ଅଭିଶାପ ମୁକ୍ତି ପାଇଲା କାଳନେମି କଂସ ବୀର। ସଖା, ଓ! ଆମର ଡୁଡୁଆ ମାନେ ଗୁଟେ ଗୁଟେ ଅଛୁଁ। କାଁ ବୋଲସନ୍? କଂସାସୁର ବୋଲସନ୍। କଂସାସୁର। ଇନ୍ଦୁମତୀକେ ଯେତେବେଳେ ଉଗ୍ରସେନ ରୂପରେ ଆସିକରି ଦୁର୍ମିଳାସୁର ଅପହରଣ କରିଦେଲା। ହଁ, ହଁ। ଗୁଟେ ଝିଅ ଆର୍ ଗୁଟେ ପୁଅ ଜନ୍ମ ହେଇଥିଲେ। ବାସ୍, ବାସ୍। ପୁଅର ନାଁ କଂସ, ହଁ। ଝିଅର ନାଁ କଂସା। କଂସା। ମାନେ କଂସା ଆର୍ କଂସ ଦୁଇ ଭାଇ ଭଉଣୀ। ହଏ, ହଏ, ହଏ। ହେଲେ କାଁ ବୋଲସୁଁ? କଂସାସୁର ବୋଲସୁଁ ତ। କଂସାସୁର। ହଏ। ସଖା, ତ କେନ୍ତା ହେଇଛେ? କାଁ ହେଇଛେ? ଆରେ ଦେବକୀର ଷଢ଼ ପୁତ୍ର କଂସ ରାଜା ମାରି ଦର୍ପଣ ଶିଳାର। ପୂର୍ବ ଅଭିଶାପ ମୁକ୍ତି ପାଇଲା କାଳନେମି କଂସ ବୀର। ସେ କଂସ ନିମନ୍ତେ ରେ ଦେବଗଣ ମତେ, ସେ ଦୁଷ୍ଟ ନିମନ୍ତେ ଦେବଗଣ ମତେ। ସଖା, ଦେବତା ମାନେ ନିଦା ବିଷ୍ଣୁକେ ଜିଜ୍ଞେସ ସ୍ତବ କରୁଛନ୍। ହଁ, ହଁ। ହେ ପ୍ରଭୁ, ତୁମେ ଯଦି ମର୍ତ୍ତ୍ୟରେ ଜନ୍ମ ନାଇଁ ହେବ, ହଁ। ଆର୍ ଇ ଦୁଷ୍ଟ କଂସକେ ଯଦି ନାଇଁ ମାରବ, ପୃଥିବୀକେ ଅତ୍ୟାଚାର କରିଦେବ। ଅତ୍ୟାଚାର କରିଦେବ। ସଖା, ହଁ। ବାବୁରେ ସ୍ତବ କଲେ ତାକେ ମାରିବୁ ବୋଲି ମଥୁରାରେ ମୁଇଁ ଜନମ ହେଲି। ତ ସେହି ସମୟରେ ନିଦା ବିଷ୍ଣୁ ଭୈରବୀକେ ଡାକୁଛନ୍। ତ ଭୈରବୀକେ କାଁ ବୋଲିକରି କହୁଛନ୍? କାଁ ବୋଲି? ସେହି ସମୟରେ ଭୈରବୀକେ ଡାକି ବୋଇଲି ଗୋ ଦେବୀ ଶୁଣ। ଯଶୋଦାର ଗର୍ଭେ ବିଜୁଳି ରୂପରେ ଗୋପପୁରେ ହେବୁ ଜନ୍ମ। ସଖା, ତ ବିଷ୍ଣୁ ଭଗବାନ ଭୈରବୀକେ ଡାକୁଛନ୍। କାଁ ବୋଲଛନ୍? ଗୋ ଭୈରବୀ, ହଁ, ହଁ। ତୁଇ ଯଶୋଦାର ଗର୍ଭରେ ବିଜୁଳି କନ୍ୟା ରୂପେ ଜନ୍ମ ହେବୁ। ବେଶ। ହେଲେ ସେ ଭୈରବୀ କାଁ ବୋଲୁଛନ୍ ବିଷ୍ଣୁକେ? କାଁ ବୋଲଛେ? ଆର୍ ଭୈରବୀ ବୋଇଲା ମୁଇଁ ମର୍ତ୍ତେ ଜନ୍ମ ହେବି। ଭୈରବୀ ବୋଇଲା ମୁଇଁ ମର୍ତ୍ତେ ଜନ୍ମ ହେବି, ମୁଇଁ ମର୍ତ୍ତେ ଜନ୍ମ ହେବି। ଭୈରବୀ କହୁଛେ ବିଷ୍ଣୁକେ। ହଁ, ହଁ। ମୁଇଁ ଯଦି ଯଶୋଦାର ଗର୍ଭରେ ବିଜୁଳି କନ୍ୟା ରୂପେ ଜନ୍ମ ହେମି। ଆଚ୍ଛା, ଆଚ୍ଛା। ତୁଇ ତ୍ରିବାର ସତ୍ୟ, ସତ୍ୟ, ସତ୍ୟ କର। କୃଷ୍ଣ, ବିଷ୍ଣୁ ଭଗବାନ ସତ୍ୟ କରିଦେଲେ। ହଁ, କାଁ ହଉଛେ? ତୁଇ ମର୍ତ୍ତ୍ୟରେ ବିଜୁଳି କନ୍ୟା ରୂପେ ଜନ୍ମ ହ ଯଶୋଦାର ଗର୍ଭରେ। ହଁ। ତୁଇ ଯାହା ଚାହେଁବୁ ମୁଇଁ ତାହା ଦେମି। କହିଲେ? ଭୈରବୀ କହୁଛେ, ହଁ। ଇ ଦ୍ୱାପର ଯୁଗରେ ବିଜୁଳି କନ୍ୟା ରୂପେ ଜନ୍ମ ହେବି। ହଁ। କିନ୍ତୁ ମୁଇଁ ଯେତେ ଦିନ ପର୍ଯ୍ୟନ୍ତ ବଞ୍ଚିଥିମି, ମତେ ସବୁଦିନ ରକ୍ତ ବଳି ଖାଇବାକେ ଦେବ। ଆଚ୍ଛା। ତ ବିଷ୍ଣୁ ତ୍ରିବାର ସତ୍ୟ କରିଦେଲେ। ହଁ, ହଁ। ଇ ଦ୍ୱାପର ଯୁଗରେ ମୁଇଁ କୃଷ୍ଣ ଅବତାର ଯେତେ ଦିନ ପର୍ଯ୍ୟନ୍ତ ହେଇଥିମି, ତୋତେ ରକ୍ତ ବଳି ସବୁଦିନେ ଦେମି, ଆର୍ ତୁଇ ବିଜୁଳି କନ୍ୟା ହ ବୋଇଲେ। ବାସ୍, ବାସ୍। ସଖା, ତ ସେ ସମୟରେ ସେ ଭୈରବୀ ବିଜୁଳି କନ୍ୟା ରୂପେ ଜନ୍ମ ହେବା। ହଁ। ତ କେନ୍ତା ବତ୍ରେ ଜନ୍ମ ହେବା? କେନ୍ତା ବତ୍ରେ? ଆର୍ ସେ ବୋଇଲେ, ଯଦି ମୁଇଁ ମର୍ତ୍ତେ ଜନ୍ମ ହେବି। ଭୈରବୀ ବୋଇଲା, ମୁଇଁ ମର୍ତ୍ତେ ଜନ୍ମ ହେବି। ଏ ମୁହିଁ ଅଧା ଲକ୍ଷ ଜୁଦା ଖାଇମି ବୋଲି ମଥୁରାରେ ମୁଇଁ ଜନମ ହେଲି। ସଖା, ତ୍ରିବାର ସତ୍ୟ କରିଦେଲେ ବିଷ୍ଣୁ ଭଗବାନ। ହଁ, ହଁ। ଆର୍ କୃଷ୍ଣ ଅବତାର ଦେବକୀର ଗର୍ଭରେ ହେଲେ। ବାସ୍, ବାସ୍। ଯେତେବେଳେ ବସୁଦେବ କୃଷ୍ଣକେ ନେଇକରି ଗୋପପୁରେ ଥୁଇ ଦେଇକରି ବିଜୁଳି କନ୍ୟାକେ ଆନିଛେ, ହଁ, ହଁ। ତ କଂସ ଆସିକରି ଦର୍ପଣ ଶିଲାରେ ମାରବାକେ ଚେଷ୍ଟା କରିଛେ। ହାୟ, ହାୟ। ଉପରକେ ଉଠିଗଲା। ହଁ। ବିଜୁଳି କନ୍ୟା କହେଲା, କଂସ, ହଁ। ତୁଇ ଯାହାକେ ମାରବୁ ଗୋପପୁରେ ବଢୁଛେ। ବାସ୍। ଆର୍ ମୁଇଁ ତୋର୍ ରକ୍ତ ପିଇବାର୍ ଲାଗି, ତୋର୍ ବଂଶକେ ଧ୍ୱଂସ କରବାର୍ ଲାଗି ମୁଇଁ ବିଜୁଳି କନ୍ୟା ରୂପେ ଜନ୍ମ ହେଇଛେ, ମୁଇଁ ଦୁର୍ଗା ମାତା ବୋଲୁଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ସେଦିନୁ କଂସ ଚିନ୍ତାରେ ପଡ଼ିଗଲା। ହଁ। ସଖା, ସେ ବିଜୁଳି କନ୍ୟା ଗୋପପୁରକେ ଉଲ୍ଟି ପଡ଼ଲା। ହଁ। ଆସିକରି କୃଷ୍ଣକେ କହୁଛେ, କୃଷ୍ଣ, କୃଷ୍ଣ। ତୁଇ ତ ମତେ ସବୁଦିନ ରକ୍ତ ବଳି ଦେମି ବୋଲିଥିଲୁ। ବାସ୍। ମୁଇଁ ବିଜୁଳି କନ୍ୟା ହେଇକରି ଜନ୍ମ ହେମି, ହେଲି ଆର୍ ଆଜି ତୁଇ ଦେ ବୋଇଲେ। ହଁ। ସେଥିର୍ ଲାଗି କୃଷ୍ଣ କେନ୍ତା କଲେ? କାଁ କଲେ? ଯେତେ ଦିନ ପର୍ଯ୍ୟନ୍ତ ଦ୍ୱାପର ଯୁଗରେ ବଞ୍ଚିଥିମି, ହଁ। ଗୋ କାଳୀ, ଗୋ ବିଜୁଳି କନ୍ୟା ଭୈରବୀ, ହଁ। ତୋତେ ସବୁଦିନ ମୁଇଁ ରକ୍ତ ବଳି ଦେମି ବୋଇଲେ। ବାସ୍, ବାସ୍। ସେଥିର୍ ଲାଗି କୃଷ୍ଣ କେନ୍ତା କଲେ? କେନ୍ତା କଲେ? ସେଥିପାଇଁ ମୁହିଁ ଅଷ୍ଟମଲ୍ଲ ମାରି କଂସ ରାଜାକେ ମାରିଲି। ସେତିକି ରକ୍ତରେ ତୃପ୍ତ ନ ହୋଇଲା, ମଠାରେ କଲା ଅର୍ଦଲି। ସେଥିପାଇଁ ମୁହିଁ ଅଷ୍ଟମଲ୍ଲ ମାରି କଂସ ରାଜାକେ ମାରିଲି। ସେତିକି ରକ୍ତରେ ତୃପ୍ତ ନ ହୋଇଲା, ମଠାରେ କଲା ଅର୍ଦଲି। ସଖା, ସେଥିର୍ ଲାଗି ବୋଲି ଅଷ୍ଟମଲ୍ଲକେ କୃଷ୍ଣ ମାଇଲେ ଆର୍ ରକ୍ତ ବଳି କାଳୀକେ ଖାଇବାକେ ଦେଲେ। ଆଚ୍ଛା, ଆଚ୍ଛା, ଆଚ୍ଛା। କଂସକେ ମାଇଲେ, ହଁ। ଆର୍ କାଳୀକେ ରକ୍ତ ଦେଲେ। ଆଚ୍ଛା। ସେତ୍କିରେ ବି କାଳୀ ସନ୍ତୁଷ୍ଟ ନାଇଁ ହେଲା। ହଁ, ହଁ। କୃଷ୍ଣକେ କହୁଛେ, କୃଷ୍ଣ, କୃଷ୍ଣ। ଇ ଅଷ୍ଟମଲ୍ଲକେ ମାରିକରି ମତେ ଖାଇବାକେ ଦେଲୁ। ହାୟ। ଆର୍ ଇ କଂସକେ ମାରିଦେଲୁ ଯେ ମୁଇଁ କାଁ ମୋର୍ ତୃପ୍ତି ହେଇଗଲି? ହଁ। ଆର୍ ଯଦି ରକ୍ତ ଅଛେ ବୋଇଲେ ମତେ ଦେ, ଖାଇମି। ଆଚ୍ଛା। ତେଣୁ କରି କୃଷ୍ଣ କେନ୍ତା କଲେ? ଆରେ ମହାଭାରତ ଯୁଦ୍ଧ ଆରମ୍ଭ କଲି। ମହାଭାରତ ଯୁଦ୍ଧ ଆରମ୍ଭ କଲି। ବାବୁ, ରକ୍ତ ପିଇ ତୃପ୍ତ ନ ହେଲା କାଳୀ, ମଥୁରାରେ ଜନମ ହେଲି। ସଖା, କୃଷ୍ଣ ମହାଭାରତ ଯୁଦ୍ଧ 18 ଦିନ କରମି ବୋଇଲେ। ହଏ, ହଏ। ଆର୍ 17 ଦିନ ବେଲେ ପର୍ଯ୍ୟନ୍ତ କାଳୀକେ ରକ୍ତ ବଳି ଦେଲେ। ହଁ, ହଁ। କିଲିକିଲା ନାଦ କରିକରି ଚଣ୍ଡୀ ଚାମୁଣ୍ଡା ରକ୍ତ ପିଇଗଲେ। ବାସ୍, ବାସ୍। ମହାଭାରତ ଯୁଦ୍ଧରେ, ହଁ। ସେତ୍କିରେ ବି କାଳୀ ସନ୍ତୁଷ୍ଟ ନାଇଁ ହେଲା। କୃଷ୍ଣକେ କହୁଛେ, କୃଷ୍ଣ, ତୁଇ ତ ମତେ 18 ଦିନ ପର୍ଯ୍ୟନ୍ତ ମହାଭାରତ ଯୁଦ୍ଧ ଦେମି ବୋଇଲୁ, ହେଲେ 17 ଦିନ ବେଲେରେ ସରିଗଲା। ହଁ। ଆର୍ ବେଲେ ମତେ ଦେ, ଖାଇମି ବୋଇଲେ। ଦେ। କୃଷ୍ଣ କହିଲେ, ଗୋ କାଳୀ, ହଁ। ଇ 17 ଦିନ ବେଲରେ ମହାଭାରତ ଯୁଦ୍ଧ ସମ୍ପୂର୍ଣ୍ଣ ହେଲା। ହଁ। ହେଲେ ଆର୍ ଗୁଟେ ବେଲ ତୋତେ କଳି ଯୁଗେ ରକ୍ତ ପିଇବାକେ ଦେମି। ଆଚ୍ଛା, ଆଚ୍ଛା। ଆର୍ କଳି ଯୁଗେ ରକ୍ତ ଖାଇବୁ। ହଁ। ତ ଭୈରବୀ କହୁଛେ, ମୁଇଁ ଯେତେ ଦିନ ବଞ୍ଚିଥିମି ଦ୍ୱାପର ଯୁଗେ ଭୁକେ ରହେମି। ଯଦି ବି ମହାଭାରତ ଯୁଦ୍ଧ ଆର୍ ଗୁଟେ ବେଲ୍ ନି ଦଉ, ତୋର ଯଦୁବଂଶକେ ହେଲେ ଦେଖାଇମି ବୋଇଲେ। ଦେଖ ତ ହେଟା। ସେଥିର୍ ଲାଗି କେନ୍ତା କଲେ କୃଷ୍ଣ? କେନ୍ତା କଲେ? ଆରେ ସେଥିପାଇଁ ମୁଗି କୋକୁଆ ଭୟରେ ଯଦୁବଂଶକେ ମାରିଲି। ସେଥିପାଇଁ ମୁଗି କୋକୁଆ ଭୟରେ ଯଦୁବଂଶକେ ମାରିଲି। ସେଥିକି ରକ୍ତରେ ତୃପ୍ତ ନ ହୋଇଲା, ମଠାରେ କଲା ଅର୍ଦଲି। ସଖା, ତ ସାନ୍ତରା ବନରେ କାଦମ୍ବରୀ ପାନ ଖାଇକରି ଯଦୁବଂଶ ହଣାହୁଣି ହେଇଦେଲି। ହଁ, ହଁ। ତ ତୁଇ ମତେ ଦେଖିଲେ ମୁଇଁ କୋକୁଆ ପକ୍ଷୀ, ଆର୍ ମୁଇଁ ତତେ ଦେଖିଲେ ତୁଇ କୋକୁଆ ପକ୍ଷୀ। ବାସ୍। ସମସ୍ତେ ଯେତେବେଲେ ନିଜେ ନିଜ ହଣାହୁଣି ହେଇକରି ମରିଗଲେ, ହଁ। କିଲି କିଲା ନାଦ କରି କରି ସାନ୍ତରା ବନରେ ଚଣ୍ଡୀ ଚାମୁଣ୍ଡା ରକ୍ତ ପିଇଲେ। ହଁ, ହଁ। ସେତ୍କିରେ ବି କାଲି ସନ୍ତୁଷ୍ଟ ନି ହେଲା। କୃଷ୍ଣକେ କହୁଛେ, କୃଷ୍ଣ, ହଁ। ତୋର ରକ୍ତ ନି ପିଇଲେ ମୁଇଁ କେବେ ସ୍ୱର୍ଗକେ ନି ଯାଏ ବୋଇଲେ। ଦେଖ ତ ହେଟା। କାହିଁକି? କାହିଁକି? ସତ୍ୟ ଯୁଗରେ ନରସିଂହ ରୂପରେ ହିରଣ୍ୟାକ୍ଷକେ ନଖେ ଚିରିଥିଲୁ। ହଁ। ତ୍ରେତୟା ଯୁଗରେ ରାମଚନ୍ଦ୍ର ଅବତାରେ ରାବଣକେ ବ୍ରହ୍ମାସ୍ତ୍ର ମାରିଥିଲୁ। ଦ୍ୱାପର ଯୁଗରେ କଂସକେ ଜଗତରୁ ଖସିକରି ପଡ଼ିଗଲା, ତୁଇ ମରି ଦେଇଥିଲୁ, ତୋତେ ଦେଖଲା ଯେ। ହେଇ! ତୁଇ ଅଷ୍ଟମଲ୍ଲକେ ମାରଲୁ, ହଁ। ଗୁଟ ଗୁଟ କରି କେଡ଼େ କଲବଲ କରି ମାରିଛୁ। ବାସ୍। ହେ କଂସକେ କେନ୍ତା କଲବଲେ ମାରିଛୁ। ମହାଭାରତ ଯୁଦ୍ଧରେ କୋଟି କୋଟି ସୈନ୍ୟ ମରିଗଲେ, କେନ୍ତା କଲବଲେ ଜୀବନ ଯାଇଛେ। ହଁ, ହଁ। ଇ ତୋର ବଂଶକେ ବି ନାଶ କରିଦେଲୁ, ତୋର ପୁଅ ନାତି ଯାହା ଥିଲେ, ତୋର ଭଲିଆ ପାପୀ ବିଶ୍ୱ ବ୍ରହ୍ମାଣ୍ଡେ ନାଇଁ ନ। କେହେ ନାଇଁ ନ। ତୋର ରକ୍ତ ନାଇଁ ପିଇଲେ କୃଷ୍ଣ ମୁଇଁ କେଭେ ସ୍ୱର୍ଗକେ ନାଇଁ ଯାମି। ଆଚ୍ଛା। ସେଥିର୍ ଲାଗି କୃଷ୍ଣ କେନ୍ତା କଲେ? ତ୍ରେତୟା ଯୁଗରେ ଲୁଚି କରି ବାଲିକେ ମାରିଥିଲେ। ତାର ପୁତ୍ର ଅଙ୍ଗଦ କହିଥିଲା, ହେ ପ୍ରଭୁ, ଇ ଅନ୍ତର୍ଯ୍ୟାମୀ ନାଥ ମୋର ପିତାକେ ହତ୍ୟା କରିଛନ୍। ହଁ, ହଁ। ହେ ଅଭାଗା ଅଙ୍ଗଦ ପିତୃ ଋଣ ସୁଝି ନି ପାରେ ବୋଇଲା। ନାଇଁ ସୁଝି ପାରେ। ତେଣୁକରି ତାର ମନର କଥା ଜାଣିକରି ରାମଚନ୍ଦ୍ର କହିଥିଲେ, ଦ୍ୱାପର ଯୁଗରେ ଜାରା ଶବର ରୂପେ ଜନ୍ମ ହେବ, ତୋର ପିତାର ଋଣରୁ ମୁକ୍ତି ହେବୁ। ହେ! ସଖା, ଆରେ ଜାରା ଶବର ଶର ଯେ ମାରିଦେଲା, ଜାରା ଶବର ଶର ଯେ ମାରିଦେଲା, ଏ ବାବୁ ରକ୍ତ ପିଇ ତୃପ୍ତ ହୋଇଲା କାଳି। ଏ ମଥୁରାରେ ମୁଇଁ ଜନମ ହେଲି। ସଖା, ତ ସେ କୃଷ୍ଣ ଭଗବାନ କଳି ଯୁଗରେ ଜଗନ୍ନାଥ ସ୍ୱରୂପରେ ବସିଛନ୍। ହଁ, ହଁ। ଯେତେବେଲେ ପୃଥିବୀକେ ଦେଖି ଯାଉଛନ୍, ହଁ। ମହା ଅତ୍ୟାଚାର ପାପ ହେଉଛେ। ହେଇଯାଉଛେ। ସେ ଜଗନ୍ନାଥ ଭଗବାନ କାଁ ବୋଲୁଛନ୍? କାଁ ବୋଇଲେ? ଇ କଳି ଯୁଗ ହେଲା ଅତ୍ୟାଚାରୀ। ଇ କଳି ଯୁଗ ହେଲା ଅତ୍ୟାଚାରୀ ରେ, କଲି ଗାଁ ଯାଉଛେ ସରି। ଏ କଳି ଯୁଗ ହେଲା ଅତ୍ୟାଚାରୀ। ଏ କଳି ଯୁଗ ହେଲା ଅତ୍ୟାଚାରୀ ରେ, କଲି ଗାଁ ଯାଉଛେ ସରି। ସଖା, କଳି ଯୁଗର ଆୟୁଷ 4,32,000। କେତେ? 4,32,000। ହଁ, ହଁ, ହଁ। କିନ୍ତୁ ଇ କଳି ଯୁଗରେ ଅତ୍ୟାଚାର ପାପ ହେବା ଲାଗି 2 ଲକ୍ଷକେ ବି ଆର୍ ନାଇଁ ପହଞ୍ଚି ପାରେ। ଇ ମଣିଷର ଆୟୁଷ 120, ଇ ଅତ୍ୟାଚାର ପାପ କରବାର ଲାଗି 60 ବର୍ଷ ବି ଆର୍ ନାଇଁ ବଞ୍ଚୁ। ଆୟୁଷ ଅଧା ଅଳ୍ପ କଟିଯିବା। ସଖା, ତ ତେଣୁକରି ଆର୍ ଗୁଟେ ଇଟା ନରେନ୍ଦ୍ର ମୋଦି ହେଇଛେ। ହଁ। ଆର୍ ଗୁଟେ କିଏ ଯଦି ପଲେଇ ଆଇଲା ଆର ଇଲେକସନକେ 50 ବର୍ଷେ ଭତ୍ତା ଦେବେ। 10 ବର୍ଷ କାଟିଦେବେ। କାଁଥି ଲାଗି? କାହିଁ ଲାଗି? ଆଜିକାଲିର ମନୁଷ ମାନେ ଅତ୍ୟାଚାର ପାପ ଲାଗି 60-70 ବର୍ଷରେ ତାକର ଜୀବନ ଛାଡ଼ି ଯାଉଛେ। ଚାଲି ଯାଉଛେ। ସଖା, ତେଣୁକରି କାଁ ବୋଲିଛେ? କାଁ ବୋଲିଛେ? ଏ ଦିନେ ଯିବୁ ରେ ଘରୁ ବାହାରି, ଏ ଦିନେ ଯିବୁ ରେ ଘରୁ ବାହାରି ରେ, କଲି ଗାଁ ଯାଉଛେ ସରି। ଏ କଲି ଯୁଗ ହେଲା ଅତ୍ୟାଚାରୀ ରେ, କଲି ଗାଁ ଯାଉଛେ ସରି। ସଖା, ଇ କଲି ଯୁଗେ କାହିଁକି ଅତ୍ୟାଚାର ତୋର ପାପ ହେଉଛେ। ଆରେ କେଡ଼େ ଦୁଃଖେ ତୋର ମା ଜନମ କଲା, ତାହାକେ ନି ପାରଲୁ ଚିହ୍ନି। ବୟସ ଗଲେ ବେଲେ ମନ ଜାନି ମୁଠେ ନାଇଁ ଦେବୁ ଛୁଅରନ ପାନି। ସଖା, କେଡ଼େ ଦୁଃଖେ ତୋର ମା ଜନମ କଲା, ତାହାକେ ନାଇଁ ପାରଲୁ ଚିହ୍ନି। ବୟସ ଗଲା ବେଲେ ମନ ଜାନି ମୁଠେ ନାଇଁ ଦେବୁ। ଆମେ ଛୋଟ ଥିଲେ ମା ବାପା କୁରକୁରି ଖାଇବୁ କାଁ ବୋଲୁଛନ୍। ବିସ୍କୁଟ ଖାଇବୁ ରେ ପୁ। ଏ ବା ଚକୋଲେଟ ଖାଇବୁ, ଏ ବା ଚାଉମିନ ଖାଇବୁ, ଏ ବା ପାପଡ଼ ଖାଇବୁ କାଁ ବୋଲୁଛନ୍। 5 ଟଙ୍କା ମାଗଲେ 20 ଟଙ୍କା ଦେଇ ଦଉଛନ୍। ହଁ, 50, 50। ସେ ମା ବାପା ଯଦି ବୁଢ଼ା ବୁଢ଼ୀ ହେଇଯିବେ, ଏ ପୁଅ, ତୁଇ ବଜାରକେ ଯାଉଛୁ, ହଁ। ମତେ ଅମକା ଜିନିଷଟେ ଆନିଦେବୁ ତ, ଭାତ ଦୁଇଟା ଖାଇମି, ଭାତ ନି ସୁଆବାରେ ପୁଅ ବୋଇଲେ କାଁ ବୋଲୁଛନ୍ କହ ତ? ହେ, ବୁଢ଼ା ବୁଢ଼ୀ ହେଲେନ ଆର୍ ଖାଇବାର୍ ଲାଗି ମରି ଯାଉଛନ୍ ବୋଲବେ। କାଲି ଡକ୍ଟରଖାନାକେ ନେଇଥିଲି ଯେ ସୁଗର ବାହାରଲା। ସୁଗର ଆର୍ ବିପି ହାଇ ହେଇଯାଉଛେ ବୋଲବେ। ଇଟା ଜଣେକେ ସାକ୍ଷୀ ଦଉଥିବା, ଦେଖବୁ। ହଁ। ଖାଇବା ଲାଗି କେନ୍ତା ହେଇଯାଉଛି। ହଏ। ଏଡ଼କି ତତେ ଭଲ୍ ଭଲ୍ ତୁନ୍ ଶାଗ୍ ଆନିଦେମି ଆର୍ ଖାଇବୁ ଆର୍ ଝାଡ଼ା ବସବୁ। ଏଡ଼କି ସୁନ୍ଦରୀ ମାହାଜି ବିହା ହେଇଛେନ୍, ତୋର ଝାଡ଼ା ପକାବା ବୋଲୁ। ହଁ, ଏଟା ହଉଛେ ବୁଆ। ନିଜର ମା ବାପାକେ ଛାଡ଼ି ଦେଇକରି ମାଇକିନାକେ ଚକଚକା ତେଲ ଥୁରୁଛୁ। ଇ ବୁଆ। ସେଥିର୍ ଲାଗି କହିଛେ, ହଁ। ଆରେ ଯେନ୍ତା କରିଥିବୁ ସେ ଫଲ ପାଇବୁ ରେ, ସେ ଫଲ ପାଇବୁ, ସେ ଫଲ ପାଇବୁ। ସଖା, ତୋର ମା ବାପାର ସେବା ଯଦି ଟିକେ ନାଇଁ କରିଥିବୁ, ହଁ। ତୋର ପଛେ ଜଣେ ଆସୁଛି। କିଏ ବୋ? ଏ ତୋର ପୁଅ ବହ ବାଙ୍ଗମେ ଗୁମାନ ତ ହରି ରେ କଲି ଗା ଯାଉଛେ ସରି। ଦିନେ ଯିବୁ ରେ ଘରୁ ବାହାରି ରେ କଲି ଗା ଯାଉଛେ ସରି। ଯେନ୍ତା କରିଥିବୁ ସେଟା ତୁଇ ପାଏବୁ। ହଏ। ତୋର ମା ବାପାର ସେବା ଯଦି ନି କରିକରି ମନ ଜାନିକି ଥିର୍ ଟିକେ ନି ଦେଲୁ, ହଁ। ତୋର ପୁଅ ବହ ବି ତୋତେ ଦିନେ ହେନ୍ତା କରବେ। ହେନ୍ତା କା? ସେଥିର୍ ଲାଗି କାଁ ବୋଲିଛେ? କାଁ ବୋଲିଛେ? ଆରେ ନି ମାନିବେ ପୁଏ ପିତା ମାତାର ବୋଲ, ମାହାଜିଟା ହେଲା କାଲ। ନି ମାନିବେ ପୁଏ ପିତା ମାତାର ବୋଲ, ମାହାଜିଟା ହେଲା କାଲ। ବାପ ଭାଇ କେତେ ଭୁଲି ଯିବୁ ବାବୁ, ପକେଇ ଦେବା ମାୟା ଜାଲ। ସଖା, ଓ! ନାଇଁ ମାନିବେ ପୁଏ ପିତା ମାତାର ବୋଲ। ହଁ। ଘରର ମାଇକିନାଟା ହେଲା କାଲ। କାଲ। ଆଜିକାଲି କାଁ ହେଲା ଯେ ମା ବାପା ସେବା ନାଇଁ କରବାର୍ ଜାନିଛ? କାହିଁ ଲାଗି? ପୁଅକେ ଯଦି 20 କି 22 ବରଷ ହେଇଗଲା, ହଁ। ମାଇକିନା ମନୁଷ ଆଡ଼େ ମଲମଲେଇ ଯାଉଛନ୍ ବିହା କରବାର୍ ଲାଗି। ହଁ, କେନ୍ତା କରି ସାରି ଦେସୁଁ ରେ ବୁଆ ବୋଲୁଛେ। ଇ ବିହାଟା ସାରି ଗଲେ ମୋର୍ ପୁଅଟା ଭାବି ଯାତେ ବୋଲୁଛନ୍। ହଁ, ହଁ। କିନ୍ତୁ ବହ 3 ଲାଖ ଟଙ୍କାର ବୁଲେଟ ଗାଡ଼ି ଆନବା। ହଏ। ତିନ୍ ଗାଡ଼ି ଖୁରି ଗିନା ଆନବା। ହଁ। ହେଲେ ଯେନ୍ ସମୟରେ ପହେଲା ବହ ଘରକେ ଢୁକବା, ପହେଲା ମାୟା ଜାଲ ଖେଲବା। ବୁଆ, କେନ୍ତାଟା ରେ ବୁଆ ସେ ମାୟା ଜାଲ? ସେ ମାୟା ଜାଲକେ ଯେତେବେଲେ ଖେଲି ଦେବା, ହଁ। 8 ଦିନର ଦିନେ ତୋର ମା ବୁଆକେ ଆର୍ ଭାଇ ଦାଇକେ ପାସରି ଦେବ। ହଁ। ଆଠ ମଙ୍ଗଳା ସରି ନି ପାରେ। ଆର୍ କାଣା? ଆର୍ ମା ବି ଡାକୁଥିଲେ, "ଏ ପୁଅ, କେନ୍ ଆଡ଼େ ଯାଉଛୁ?" ବୋଲେ କିଏ ଶୁଣୁଛି? ହେ ମହାମାୟାରେ ଥିବୁ ହେତ୍କେ। ମାହାଜି ଖାଲି ଆଗୋ, କେନ୍ ଆଡ଼େ ଯାଉଛ ବୋଲେ, ସେତାର କଥା ନ ଖାଲି ମନକେ ଯାଉଥିବା। ଆର୍ କାଁ କରବୁ ବୁଆ, ମାୟା। ସେଥିର୍ ଲାଗି କହିଛେ, ହଁ। ଏ ଆରେ ମୂଢ଼ ମନ, ଆତ୍ମାକେ ତୁଇ ଚିହ୍ନ, ଆତ୍ମାକେ ତୁଇ ଚିହ୍ନ, ଆତ୍ମାକେ ତୁଇ ଚିହ୍ନ। ଜଗନ୍ନାଥ ଦାସ କବି ଲେଖିଛନ୍। କାଁ ବୋଲି? ଆତ୍ମାକେ ନ ଚିହ୍ନୁ ରେ ଅନ୍ଧ। ହଁ। ତୁ କାହୁଁ ଜାଣିବୁ ଗୋବିନ୍ଦ। ଗୋବିନ୍ଦ। ସଖା, ଓ। ଇ ଶରୀର ଯେନ୍ ପଞ୍ଚ ଆତ୍ମାରେ ଗଢ଼ା। ହଏ। ଇ ପଞ୍ଚ ଆତ୍ମା ଆମର ପରିବାରର ପାଞ୍ଚ ଜଣ। ହଁ, ହଁ। ତ ଦୁଇ ନମ୍ବର ଆତ୍ମା, ପ୍ରଥମ ଆର୍ ଦ୍ୱିତୀୟ ଆତ୍ମା ନିଜର ମା ବାପା। ହଁ, ହଁ। ଇ ମା ବାପାକେ ପହେଲା ଚିହ୍ନ। ହଁ। ମା ବାପାର ମନ ଜାନିକ ଥିର୍ ଟିକେ ଯଦି ଦେଇ ପାରଲୁ, ବାସ୍। ହେ ପୁରୀର ବଡ଼ ଦେଉଲ ତୋର ପାସକେ ଆସବା। ବାଃ ଗୋ, ହେନ୍ତା କାଁ ପିଲା? ସଖା, ଓ। ଆର୍ ମା ବାପାର କଥା ଟିକେ ନି ମାନୁଥିବୁ। ହଁ। ଆର୍ ସଦାବେଲେ ମା ବାପାକେ ଯଦି ଝିଙ୍ଗାସ କରୁଥିବୁ। ଝିଙ୍ଗାସ କଥା ବୋ। 3 ଲାଖ ଟଙ୍କା ଧରିକରି ହରିଶଙ୍କରକେ ପୁରୀ ଧାମ ଗଲେ ବି ତୋର ଡାକ କେଭେ ନି ଶୁଣୁ। ଇଆଡ଼େ ତ ମହାପୁରୁଷ ଅଶାନ୍ତି ହେଲେ ନବ। ଇଟା ଦୁଇ ନମ୍ବର ଆତ୍ମା ନିଜର ମା ବାପା। ହଁ। ତିନ୍ ନମ୍ବର ଆତ୍ମା ନିଜର ଭାଇ। ହଁ। ଇଟା ଧର୍ମବକ ପତ୍ନୀ ଥିଲେ ଯୁଧିଷ୍ଠିର ଦେବକୀ। ବାସ୍, ବାସ୍। ମଣିଷର ଆତ୍ମା, ହଁ, ନିଜର ପୁଅ, ନିଜର ଭାଇ ଆର୍ ନିଜର ମା ବାପା ବୋଲିଥିଲେ। ବାସ୍, ବାସ୍। ସଖା, ତ ତିନ୍ ନମ୍ବର ଆତ୍ମା ନିଜର ଭାଇ। ହଏ। ତୋର ଭାଇକେ ଆଜି ଚଟକଣ୍ଡେ ପିଟି ଦେଲେ ତୋର ନେ 3 ମାସ କଥା ନି ହୁଏ, ମୁହଁ ଟିକେ ଫୁଲେଇଥିବା। ଆଚ୍ଛା, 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 ଆଚ୍ଛା। ହେଲେ ତାର ଆତ୍ମାଟା ଭାଇ ଭାଇ ବୋଲୁଥିବା। ହଏ। ତୋର ଭାଇ ଦେଖଲା ବେଲକେ ତୋତେ ଯଦି କିଏ ଚଟକନେ ପିଟି ଦେଲେ ତାର ପିଣ୍ଡୁ ପ୍ରାଣ ଛାଡ଼ି ଯିବା। ଛାଡ଼ି ଯିବା ନାଇଁ, ଆର୍ କି କେଟା ଧର୍ମା? ଇଟା ତିନ୍ ନମ୍ବର ଆତ୍ମା। ହଏ। ଚାର୍ ନମ୍ବର ଆତ୍ମା ନିଜର ପୁଅ। ହଏ। ତୋର ପୁଅ ତାମିଲନାଡୁରେ ଥିଲେ ବି ମରିଗଲେ ମୁଇଁ ନି ଯିବାର ତ ମୋର ପିତା ଲାଶ ନି ବିକ ବଲବା। ବାସ୍, ବାସ୍। ପିତା ଇଠାନେ ମରିଗଲେ ତାମିଲନାଡୁକେ ରକ୍ତ ଛିତ୍ରି ପଡ଼ବା। ଛିତ୍ରି ପଡ଼ବା ନାଇଁ। ଇଟା ଚାର୍ ନମ୍ବର ଆତ୍ମା। ପାଞ୍ଚ ନମ୍ବର ଆତ୍ମା ତୁଇ କହ, ମୁଇଁ ଚାରଟା କହେଲି ନ। ହଏ, ମୁଇଁ କୃଷ୍ଣ ବାହାରି ଯେ ମୁଇଁ କହେମି, ଏଡ଼େ ପୁରାଣ ମାନେ ପଢୁଛେଁ ଖାଲି। ନା ହୋ। ପିଲା। ହଁ। ମୋର୍ କଥା ଭୁଲ ହଉ କି ଟୁଲ ହଉ, ରାଇଟ୍ ଦେବୁ ବୋଲେ କହେମି। ଭୁଲ ହେଲେ କେହି ବି ରାଇଟ୍ ନାଇଁ ଦେ। ବାହ। ଆମେ ମୂର୍ଖିଆ ଲୁକେ କେନ୍ତା ସେ ପଚରାଲୁ? ନିଜର ମାହାଜି ଗୁଟେ ଆତ୍ମା ବୋ ଭେଡ଼ା। ମାହାଜିକେ ତୁଇ ଖାଲି ଚିହ୍ନିଥା। ବା, ମାହାଜି ନାଇଁ ହେଲେ ଚଲବୁ ରେ ପିଲା? ଇ ମାହାଜି, ମାହାଜି ଯେ ନି ହଉଛୁ। ହଁ। ଇ ମାହାଜି ତୋର ଜୀବନ ଦିନେ ଖାଇଦେବାରେ ବେଡ଼ା ଜାନି ନି ପାରୁ। ହଁ। ଭୀମ ଭୋଇ ସନ୍ତ କବି ଲେଖି ଦେଇଛନ୍। କାଁ ବୋଲି ଲେଖିଛନ୍? ଏ ବଙ୍କୁ ନାଲ କେ ନ ଯା, ନ ଯା। ସମନରେ ବ୍ରହ୍ମରନ୍ଧ୍ରେ ତୋର ବହି ଯିବା। ଆଚ୍ଛା, ଆଚ୍ଛା। ପବନ ଗା ବ୍ରହ୍ମରନ୍ଧ୍ରେ ତୋର ବହି ଯିବା। ସଖା, ବଙ୍କୁ ନାଲ କେ ନ ଯା, ନ ଯା ସମନରେ ଆର୍ ବ୍ରହ୍ମରନ୍ଧ୍ରେ ତୋର ବହି ଯିବା ପବନରେ। ହଁ, ହଁ। ବଙ୍କୁ ନାଲ ବୋଇଲେ କେନେ ଜାନିଛୁ? କାଣା ବୁଆ? ନିଜର ପତ୍ନୀର ଜନିକେ ବଙ୍କୁ ନାଲ କୁହାଯାଏସି। ବାସ୍, ବାସ୍। ଇ ବଙ୍କୁ ନାଲକେ ଯଦି ଭେଦବୁ, ହଁ, ତୋର ପିଣ୍ଡୁ କେତେବେଲେ ପ୍ରାଣ ଛାଡ଼ିଯିବା ଜାନି ନି ପାରୁ। ଆର୍ ଜାନି ନି ପାରୁ। ସେଥିର୍ ଲାଗି ଭୀମ ଭୋଇ ସନ୍ତ କବି ଲେଖିଛେ। କାଁ ବୋଇଲେ? ଏ ବଙ୍କୁ ନାଲ କେ ନ ଯା, ନ ଯା। ସମନରେ ବ୍ରହ୍ମରନ୍ଧ୍ରେ ତୋର ବହି ଯିବା। ପବନ ଗା ବ୍ରହ୍ମରନ୍ଧ୍ରେ ତୋର ବହି ଯିବା। ସଖା, ଇ ମାଇକିନାର ଲାଗି ବୋଲି ଜୀବନ ଯାଏସି। ହଁ, ହଁ। ଆର୍ ମାଇକିନାର ଲାଗି ବୋଲିକରି ତୋର ମା ବାପାକେ ଭୁଲି ଯିବୁ। ହଏ। ଇ ମାଇକିନାର ଲାଗି ତୋର ଭାଇ ଦାଇକେ ନି ପଚରୁ। ହଏ ତ। ଇ ମାଇକିନାର ଲାଗି ବୋଲି, ହଁ, ତୋର ବୁହେନ କି ଝି ଆଲେ ନି ପଚରୁ। ହଉଛେ ବୁଆ। ସେଥିର୍ ଲାଗି କାଁ ବୋଲଛେ ସନ୍ତ କବି? କାଁ ବୋଲଛେ? ଆରେ ନାରୀ ମାୟାରେ ପଡ଼ିଛୁ ରେ ମୂଢ଼ ମନ। ଆରେ ଦିନେ ଦିନକୁ ଚାରି ପ୍ରକାର ରୂପ ଧାରଣ, ଚାରି ପ୍ରକାର ରୂପ କରିବ ଧାରଣ। ଗୁଟେ ପତ୍ନୀ, ହଁ, ନିଜର ନାରୀ ଦିନକ ଚାରଟା ରୂପ ବଦଲାସି। ବାଃ। ଚାହାର ପ୍ରହରକେ ସେ ଚାରଟା ରୂପ ହେବା। କେନ୍ତା କରି କହ ତ ଟିକେ ଜାଣି। ସଖା, ଆରେ ନାରୀ ମାୟାରେ ପଡ଼ିଛୁ ରେ ମୂଢ଼ ମନ। ଆରେ ଚାରି ପ୍ରକାର ରୂପ କରିବ ଧାରଣ, ଚାରି ପ୍ରକାର ରୂପ କରିବ ଧାରଣ। ସଖା, କେନ୍ କେନ୍ ରୂପ ଧାରଣ କରବା? କେନ୍ କେନ୍ ରୂପ ଧାରଣ କରବା? ଆରେ ଚାରି ପ୍ରହରରେ ଚାରି ରୂପ ହେବ ସବୁଦିନ। ଆରେ ଚାରି ପ୍ରହରରେ ଚାରି ରୂପ ହେବ ସବୁଦିନ। ସମନରେ ବ୍ରହ୍ମରନ୍ଧ୍ରେ ତୋର ବହି ଯିବା, ପବନ ଗା ବ୍ରହ୍ମରନ୍ଧ୍ରେ ତୋର ବହି ଯିବା। ସଖା, ସେ ପର୍ସନ ନାଗ ଆଜ୍ଞାଙ୍କ ସର୍ବନିଷ୍ଟ ଶାନ୍ତି ହଉ ବୋଲାନ ଦେଖବାର। ହରି ବୋଲ। ତାଙ୍କର ଚରା ପଥରେ କୁସୁମ ବର୍ଷା ହଉ ବୋଲାନ ଦେଖବାର। ହରି ବୋଲ। ତାଙ୍କର ସହ ପରିବାର ସୁଖରେ ରହୁ ବୋଲାନ ଦେଖବାର। ହରି ବୋଲ। ତ ଗୁଟେ ପତ୍ନୀ କିମ୍ବା ଗୁଟେ ନାରୀ ଦିନକ ଚାରଟା ରୂପ କେନ୍ କେନ୍ଟା ବଦଲାସି? କେନ୍ କେନ୍ଟା ବଦଲାସି? ଆରେ ପ୍ରଥମ ପ୍ରହରୁ ନାରୀ ଖଟୁ ଉଠିବ। ଆରେ ଝାଡୁ ଧରି ଚାଣ୍ଡାଲୁଣୀ ରୂପ ହୋଇବ। ଆରେ ଝାଡୁ ଧରି ଚାଣ୍ଡାଲୁଣୀ ରୂପ ହୋଇବ। ସଖା, ପହଲା ଯଦି ନିଜର ମାଇକିନା ଉଠଲା, ହଁ। ସେ ଝାଡୁ ଧଇଲେ ସେ ଚାଣ୍ଡାଲୁଣୀ ରୂପ ଧରବା। ସତେ କା? ତ ଯେକୌଣସି ମାଇକିନା ଯଦି ସୂର୍ଯ୍ୟ ଉଦୟ ପରେ ଯଦି ଝାଡୁ ଧଇଲା, ବାସ୍। ବ୍ରାହ୍ମଣ, କ୍ଷତ୍ରିୟ, ବୈଶ୍ୟ ଆର୍ ଶୂଦ୍ର। ହଁ। ଇ ବ୍ରାହ୍ମଣ ପତ୍ନୀ ହେଲେ ବି, ହଁ। ତାହାକେ ଚାଣ୍ଡାଲୁଣୀରେ ଲେଖା ସେଦିନ। ସତେ କାଁ ପିଲା? ସେଥିଲାଗି ବେଲୁଦାକେ ଯଦି ମାଇକିନା ଉଠିକରି ଯଦି ଝାଡୁ ବେଟଲା, ବାସ୍। କେତେବେଲେ ଅଲକ୍ଷ୍ମା ପଶିଯିବା ଜାଣି ନି ପାରୁ। ବାହ, ଓହୋ। ସଖା, ହଁ। ସେଥିର୍ଲାଗି କହିଛେ, ହଁ। ଆରେ ପ୍ରଥମ ପ୍ରହରୁ ନାରୀ ଖଟୁ ଉଠିବ। ଆରେ ଝାଡୁ ଧରି ଚାଣ୍ଡାଲୁଣୀ ରୂପ ହୋଇବ, ଝାଡୁ ଧରି ଚାଣ୍ଡାଲୁଣୀ ରୂପ ହୋଇବ। ଆରେ ଛେରା ପ୍ରହରା କରିବ ଜାଣି ଥାରେ ମୂଢ଼ ମନ, ସମନରେ ବ୍ରହ୍ମରନ୍ଧ୍ରେ ତୋର ବଗି ଯିବା, ପବନ ଗା ବ୍ରହ୍ମରନ୍ଧ୍ରେ ତୋର ବଗି ଯିବା। ସେଥିର୍ ଲାଗି, ହଁ। ଇ ନାରୀ ଜାତି ହେଇଥିବୁ, ବେଶ। କୁକୁରା ଡକାର ଉପରକେ ଟିକେ ଉଠିଥିବୁ। ହଁ, ହଁ। ବେଲୁଦାର ଆଗରୁ ଯଦି ଉଠିକରି ଯଦି ଝାଡୁ ଯଦି ଧରବୁ ଆର୍ ଇ ଘର ଦ୍ୱାର ଟିକେ ଯଦି ସଫା କରି କରି ଛେରା ପ୍ରହରା ଦେବୁ, ହଁ। ଲକ୍ଷ୍ମୀ ସନ୍ତୁଷ୍ଟ ହେବେ। ଆଚ୍ଛା, ଆଚ୍ଛା। ତ 2 ନମ୍ବର ପ୍ରହରେ ନିଜର ପତ୍ନୀ କେନ୍ ରୂପ ହେବା? କେନ୍ ରୂପ ହେବା? ଆରେ ତୃତୀୟ ପ୍ରହରେ ଶୁଦ୍ଧ ସ୍ନାନ କରିବ। ଆରେ ତୁଳସୀ ଚଉରା ମୂଳେ ପାଣି ଢାଲିବ, ତୁଳସୀ ଚଉରା ମୂଳେ ପାଣି ଢାଲିବ। ସଖା, ତ 2 ନମ୍ବର ପ୍ରହରେ ନିଜର ପତ୍ନୀ, ହଁ। ଶୁଦ୍ଧ ସ୍ନାନ କରିକରି ଯଦି ତୁଳସୀ ଚଉରା ମୂଲେ ପାଣି ଟିକେ ଦେଲା, ଦେଲା। ସନ୍ଧ୍ୟା ଧୂପ କାଠିଟି ଯଦି ପିତୃ ପିତାକେ ଯଦି ଶାନ୍ତି କଲା, ଶାନ୍ତି କଲା। ତାର ଘରକେ ନିଶ୍ଚୟ ଲକ୍ଷ୍ମୀ ପ୍ରବେଶ କରବେ। ହଁ, ହଁ। ସଖା, ଲକ୍ଷ୍ମୀଙ୍କର ଚାରଟା ହାତ। ହଁ, ହଁ। ଯାହାର ଘରକେ ଅଲକ୍ଷ୍ମା ପଶବା, ହଁ। ଗୁଟେ ପରିବାରରେ 10 ଜଣ କମାଲେ ବି ଗୁଟେ ହାତେ ନେଇଯିବେ। ନାଇଁ ଅଟେ ସେଟା। କିନ୍ତୁ ଯାହାକେ ଲକ୍ଷ୍ମୀ ସହାୟ ହେବା, ହଁ। ଯେ ସଦା ସର୍ବଦା ପତି ସେବା କରୁଥିବା, ବାସ୍, ବାସ୍। ତୁଳସୀ ଚଉରା ମୂଲେ ପାଣି ଟିକେ ଦେବା, ହଁ। ତ ଦେବ ଆଳେ ଯଦି ମନ୍ଦିର ଦର୍ଶନ ଟିକେ କରି ପାରବା, ଆଚ୍ଛା, ଆଚ୍ଛା। ସଦା ସର୍ବଦା ଯେନ୍ ନାରୀ ସତ୍ୟ ବଚନରେ ଥିବା, ହଁ। ତାର ପରିବାରର ଜଣେ କମାଲେ ବି ଲକ୍ଷ୍ମୀ ଚାରଟା ହାତ ଧରେଇ ଦେବେ। ଏକବାର ଗଦା ଛାଡ଼ି ଯିବା। ସେଥିର୍ ଲାଗି କହିଛେ, ହଁ। ଯେତେ ତୁଳସୀ ଚଉରା ତଲେ ପାଣି ଟିକେ ଦେଲେ ସେ କେନ୍ ରୂପ ହେବା? କେନ୍ ରୂପ ହେବା? ଆରେ ତୃତୀୟ ପ୍ରହରେ ପୁଣି ସ୍ନାନ ହୋଇବ। ଆରେ ତୁଳସୀ ଚଉରା ମୂଲେ ପାଣି ଢାଲିବ, ତୁଳସୀ ଚଉରା ମୂଲେ ପାଣି ଢାଲିବ। ସଖା, ସେ ସମୟରେ କେନ୍ ରୂପ ଧରବା? ଆର୍ ସଚୀ ଇନ୍ଦ୍ରାଣୀ ରୂପକେ ହୋଇବ ରେ ସବୁଦିନ। ଆର୍ ସଚୀ ଇନ୍ଦ୍ରାଣୀ ରୂପକେ ହୋଇବ ରେ ସବୁଦିନ। ସମନରେ ବ୍ରହ୍ମରନ୍ଧ୍ରେ ତୋର ବହି ଯିବା, ପବନ ଗା ବ୍ରହ୍ମରନ୍ଧ୍ରେ ତୋର ବହି ଯିବା। ସଖା, ନାରୀ 3 ନମ୍ବରରେ କେନ୍ ରୂପ ଧରବା? କେନ୍ ରୂପ ଧରବା? ଆରେ ତୃତୀୟ ପ୍ରହରେ ବାବୁ ଅନ୍ନ ରାନ୍ଧିବ। ଆରେ ଅନ୍ନ ବ୍ୟଞ୍ଜନ ରାନ୍ଧିନ ସୁଖେ ରହିବ, ଅନ୍ନ ବ୍ୟଞ୍ଜନ ରାନ୍ଧିନ ସୁଖେ ହୋଇବ। ସଖା, ସେ ସମାଜରେ ତୃତୀୟ ପହରେ ଯଦି ଅନ୍ନ ବ୍ୟଞ୍ଜନ ରାନ୍ଧି କରି ଯଦି ସମସ୍ତଙ୍କେ ଦେଇ ପାରୁଛେ, ଦେଇ ପାରୁଛେ। ସେ ସମାଜରେ ପତ୍ନୀ ମାତା ରୂପ ଧାରଣ କରବା। ସତେ କାଏଁ ପିଲା? ଯେନ୍ଟା କି ଲକ୍ଷ୍ମୀ ରୂପ ଧାରଣ କରବା। ହଁ। ସେ ସମାଜରେ ନିଜର ମା ବଏଲେ ବି ନିଜର ପତ୍ନୀକେ ଚଲବା। ହଁ, ହଁ। ସଖା, କାଁଥିର୍ ଲାଗି ସେ ଅନ୍ନ ବ୍ୟଞ୍ଜନ ରାନ୍ଧିକରି ସମସ୍ତଙ୍କେ ଦେଇ ପାରୁଛେ। ଦେଇ ପାରୁଛେ। ସେଥିର୍ ଲାଗି କାଁ ବୋଲଛେ ଭୀମ ଭୋଇ ସନ୍ତ କବି? କାଁ ବୋଇଲେ? ଆରେ ମାତା ପୁତ୍ରଙ୍କର ଭାବ ରହିଥାଉ ସବୁଦିନ। ଆରେ ମାତା ପୁତ୍ରଙ୍କର ଭାବ ରହିଥାଉ ସବୁଦିନ। ଶ୍ରାବଣରେ ବ୍ରହ୍ମରନ୍ଧ୍ରେ ତୋର ବହି ଯିବା। ପବନ ଗା ବ୍ରହ୍ମରନ୍ଧ୍ରେ ତୋର ବହି ଯିବା। ସଖା, ତ ଚତୁର୍ଥ ପ୍ରହରେ ନିଜର ପତ୍ନୀ କେନ୍ ରୂପ ହେବା? ଆରେ ଚତୁର୍ଥ ପ୍ରହରେ ସନ୍ଧ୍ୟା ପ୍ରକଟ ହେବ। ଆର୍ ସେ ସମୟେ ପତ୍ନୀ କାଳୀ ରୂପ ହୋଇବ, ସେ ସମୟେ ପତ୍ନୀ ଦୁର୍ଗା ରୂପ ହୋଇବ। ବୁଆ ଗୋ, ମୁଇଁ ବିହା ହେମି ବୋଲଥିନି ଆର୍ କାହିଁ ହେମି ବୁଆ? କାଳୀ ରୂପ ହେବା ବୋଲେ ତ ଚିପି କିରି ଖାଇଦେବା। ଆର୍ ଏଡ଼କି ଏଡ଼କିଟା ଚାରଟା କିଏ ଗୋଦେଇଛେ? କେନ୍ଟା? ଏଟା ଜଗନ୍ନାଥ ମହାପ୍ରଭୁ ଦେଇଛନ୍। ସଖା, ତ ଚତୁର୍ଥରେ ଯେତେବେଳେ ସନ୍ଧ୍ୟା ଉପଗତ ହେଇଯିବା, ନିଜର ପତ୍ନୀ କାଳୀ ରୂପ ଧାରଣ କରବା। ଆଚ୍ଛା। ତ ସବୁଦିନେ କାଳୀ ରୂପ ଧାରଣ କରିକି ତୋର ରକ୍ତ ଶୋଷଣ କରତେ ଯାଉଥିବା। ମୁଇଁ ନି ଯେ, ମୁଇଁ ଆର୍ ନାଇଁ ବିହା ହେବା। ସଖା, ତ କାଁ ବୋଲିଛେ? କାଁ ବୋଲିଛେ? ଆରେ ସନ୍ଧ୍ୟା ସମୟରେ ବାବୁ ପ୍ରକଟ ହେବ। ଆର୍ ସେ ସମୟେ ପତ୍ନୀ କାଳୀ ରୂପ ହୋଇବ, ସେ ସମୟେ ପତ୍ନୀ କାଳୀ ରୂପ ହୋଇବ। ସଖା, ଭୀମ ଭୋଇ ସନ୍ଥ କବି ଲେଖିଛେ। କାଁ ବୋଇଲେ? ଯାହାକେ ତୁ ବିବାହ ହେବୁ ଶାଢ଼ୀ ଶଙ୍ଖା ଦେଇ, ଦେଇ। ସେ ତତେ ଖାଇବା ଦିନେ ଦେବୀ ରୂପ ହୋଇ। ଗୁଟେ ରାତିରେ ଶେଷ। ଇ କାଳୀ ରୂପ ଯେତେବେଲେ ଧାରଣ କରୁଥିବା ସବୁଦିନ, ହଁ, ହଁ। ଆରେ ଚାଣ୍ଡାଲ ବଲେ ସକାଲ ପାଖେ ନେଇଯିବା ତୋର ଜୀବନ। ହେଥିର୍ ଲାଗି ଭୀମ ଭୋଇ ଲେଖିଛେ। ହଁ। ବଙ୍କୁ ନାଲକେ ନ ଯା, ନ ଯା ସମନରେ, ଆର୍ ବ୍ରହ୍ମ ରନ୍ଧ୍ରେ ତୋର ବହିଯିବ ପବନ। ପବନରେ। ଇ ଠାନେ ଯଦି ତୁଇ ସଦା ସର୍ବଦା ସ୍ନାନ କଲୁ, ହଁ, ହଁ। କେତେବେଲେ ବୁଡ଼ି ମରବୁ ଇ କାଁ ଡେମ୍ ଇଟା ଗା? କାଁ ଡେମ୍? ଠେଙ୍ଗୋ ଡେମ୍ କା? 4 ଦିନ ପରେ ତୋର ହାଡ଼ ବି ନି ପାବୁ। ଆର୍ କାଁ ରେ ବା, ହାଡ଼ ହେଇଯିବୁ ଏବାରେ। ହଁ। କାଇଁ ବୋଲାର ସେ? ହଁ? ଆମର ନବୀନ ବାବୁର ସର୍ବଶ୍ରେଷ୍ଠ ଶାନ୍ତି ହଉ ବଲାନ ଦେଖବାର। ହରି। ତାଙ୍କର ସପରିବାର ସୁଖରେ ରହନ୍ତୁ ବଲାନ ଦେଖବାର। ହରି। ସଦା ସର୍ବଦା ଘରେ ଧନ ରତ୍ନ ପରିପୂର୍ଣ୍ଣ ହଉ ବଲାନ ଦେଖବାର। ହରି। ତାଙ୍କର ପୁଅ ଝିଅର ମନୋବାଞ୍ଛା ପୂର୍ଣ୍ଣ ହଉ ବଲାନ ଦେଖବାର। ହରି ବୋଲ। ପାଠ ଶାଠ ବୁଦ୍ଧି ବିଦ୍ୟାର ପ୍ରଥମ ସ୍ଥାନ ଅଧିକାର କରୁ ବଲାନ ଦେଖବାର। ହରି ବୋଲ। ଆଉର ବାରେ। ହରି ବୋଲ। ସଖା, ସେଥିର୍ଲାଗି ଭୀମ ଭୋଇ ସନ୍ଥ କବି ଲେଖି ଦେଇଛେ। କାଁ ବୋଲି? ସଖା, ହଁ। ଆରେ ଚତୁର୍ଥ ପ୍ରହରେ ସନ୍ଧ୍ୟା ପ୍ରକଟ ହେବ। ଆର୍ ସେ ସମୟେ ପତ୍ନୀ ଦୁର୍ଗା ରୂପ ହୋଇବ, ସେ ସମୟେ ପତ୍ନୀ ଦୁର୍ଗା ରୂପ ହୋଇବ। ଆରେ ଚାଣ୍ଡାଲ ବଲେ ସକାଲ ପାଖେ ନେଇ ଯିବା ତୋର ଜୀବନ। ସକାଲ ପାଇଲେ ଇଛିନ ଭଟାରୁ ଆଇନୁ। ହଁ। ମୋର ମୁନୁଷ କାଁ ହେଲେ ଡେଙ୍ଗା ହେଇଦେଲା ବଲବା। ଦେଖ ତ। ଚୁଛା ଟିକେ ଆଁସୁରୁ ପାନି ଟିକେ ବାହାର କରିଦେଲା। ହଁ। ଯଦି ଟିକେ ଅଧେରେ ହେଇଥିବା ତ ଯୁଗି ଯୁଗା କରି ପୋଛିକେ ରହେବା। ବାସ୍। ଆର୍ ଯଦି ପିଲା ବେଲେ ତୋର ଜୀବନ ନେଇଗଲା, ହଁ। ସେ କେତେବେଲେ ତୋର ଛୁଆ କୁଟୁମକେ ଛାଡ଼ି ଦେଇକିରି ଅଲଗା ଗର୍ଭର ଜୁଟେଇଥିବା। ହଁ, ହଉ ଯେ ବୁଆ। ସେଥିର୍ ଲାଗି କହିଛେ, ଆର୍ ସକାଲ ପାଖେ ଚାଣ୍ଡାଲ ବଲେ ନେଇ ଯିବା ତୋର ଜୀବନ। ସମନରେ ବ୍ରହ୍ମରନ୍ଧ୍ରେ ତୋର ବହି ଯିବା। ପବନ ଗା ବ୍ରହ୍ମରନ୍ଧ୍ରେ ତୋର ବହି ଯିବା। କାଳୀକେ କହିଥିଲେ କୃଷ୍ଣ ଭଗବାନ, ହଁ। ତୁଇ ତ ମୋର୍ ରକ୍ତ ବି ପିଇଲୁ। ହେଲେ କଳି ଯୁଗେ ଗୁଟେ ମହାଭାରତ ଯୁଦ୍ଧ ଗୁଟେ ବେଲ ଦେମି। ହଁ, ହଁ। ସେ କଳି ଯୁଗେ ବି ରକ୍ତ ପିଇବୁ ବୋଇଲେ। ବାସ୍, ବାସ୍। ସଖା, ତ କଳି ଯୁଗରେ ମହାଭାରତ ଯୁଦ୍ଧ କେନ୍ତା କରି ହେବା? କେନ୍ତା କରି ହେବା? ଆର୍ କାହିଁକି ମହାଭାରତ ଯୁଦ୍ଧ ହେବା? କାହିଁ ଲାଗି ହେବା? ଏ ବାବୁ, ଇ କଳି ଯୁଗର ରୀତିରେ ଶୁନବୁ ପୁରାଣର ନୀତି। ବାବୁ, ଇ କଳି ଯୁଗର ରୀତିରେ ଶୁନ ପୁରାଣର ନୀତି। ଇ କଳି ଯୁଗେ କେନ୍ତା ହଉଛେ? କାଁ ହଉଛେ? ଆରେ ବାପର ସଙ୍ଗେ ଝିଅରେ, ମାର ସଙ୍ଗେ ପୁଅ। ଆରେ ବାପର ସଙ୍ଗେ ଝିଅରେ, ମାର ସଙ୍ଗେ ପୁଅ। ସଖା, ଇ କଲି ଯୁଗେ ବାପ ଝି ସମ୍ପର୍କ ହଉଛେ, ମା ପୁଅର ସମ୍ପର୍କ ହଉଛେ। ହଁ, ହଁ। ଯଦି ବାପ ଝିର ଆର୍ ମା ପୁଅର ସମ୍ପର୍କ ନି ହେବା, ହଁ, ହଁ। ଭଞ୍ଜା ଧରିକରି ମାଇକେ ତାମିଲନାଡୁ ଅଣ୍ଡା ବେଟି। ବାସ୍। ସଖା, ଆରେ ବାପର ସଙ୍ଗେ ଝିଅରେ, ମାର ସଙ୍ଗେ ପୁଅ, ଭାଇର ସଙ୍ଗେ ଭଉଣୀ ରହେଲା ପିରତି। ଦେଖ କଲି ଯୁଗର ନୀତି। ଭାଇର ସଙ୍ଗେ ଭଉଣୀ ରହେଲା ପିରତି ଗା, ଦେଖ କଲି ଯୁଗର ନୀତି। ସଖା, ତ ଇ ପୃଥିବୀରେ ଯେତେବେଲେ ମହା ଅତ୍ୟାଚାର ପାପ ହଉଛେ, ହଁ, ହଁ। ତ ମହାଭାରତ ଯୁଦ୍ଧ କେନ୍ତା ପ୍ରକାର ହେବା? କେନ୍ତା ପ୍ରକାର ହେବା? ଆରେ ଶୂନ୍ୟ ପଡ଼ିବ ଘଡ଼ଘଡ଼ିରେ, ବାବୁ ବାସୁକି ଛାଡ଼ିବ ରଡ଼ି। ବିନା ମେଘରେ ବଜ୍ରପାତ ହେବା। ହଁ, ହଁ। ସଖା, ଶୂନ୍ୟରୁ ଘଡ଼ଘଡ଼ି ଶବ୍ଦ ହେବା। ହଁ, ହଁ। ତ ଗ୍ରାମେ ଡାକିବେ ଶୃଗାଳରେ, ବାବୁ ଧ୍ୱଂସ ହେବ କଳିକାଳ। ଗ୍ରାମେ ଗ୍ରାମେ ଶୃଗାଳ ମାନେ ଡାକବେ। ଆଘେ କାଳରେ ବେଲ୍ ବୁଡ଼ଲେ କୁଲିଆ ରଡ଼ୁଥିଲେ। ରଡ଼ୁଥିଲେ ତ। ଏଭେ ରଡ଼ବାର ଛାଡ଼ି ଦେଇଛନ୍। କାହିଁ ପାଇଲୁ ଯେ? ସଖା, ହଁ। ହେଲେ ଟାଇମ ଆସୁଛେ। ହଁ। ଆରେ ଗ୍ରାମେ ଡାକିବେ ଶୃଗାଳରେ, ବାବୁ ଧ୍ୱଂସ ହେବ କଳିକାଳ। ସବୁ ଗାଁରେ ଗୁଟେ ଗୁଟେ ଇଷ୍ଟ ଦେବତାକେ ପୂଜା ଦଉଛୁ। ବାସ୍, ବାସ୍। କେନେ କନ୍ଧେନ ବୁଢ଼ୀ, କେନେ ମେଟାକାନୀ, କେନେ ପିତା ବଲି। ହଁ ତ। ବଛର ମୁଡ଼କେ ଆମର ଦେବତାକେ ପଟେଇ ଦଉଁ ବୋଲୁଛୁ। ହଁ, ଦେସୁଁ ତ ବୁଆ। ଇଟା ବୟସ କରି କରି ରଖୁଛୁ। ବୟସ କରି ରଖା ହଉଛେ। ସେ ଇଷ୍ଟ ଦେବତା କେନ୍ତା କରବେ? କେନ୍ତା କରବେ? ଆର୍ ସେହି କାଳେ ଇଷ୍ଟ ଦେବୀ ଧରିବେ ଖର୍ପର କାତି। ଆର୍ ସେହି କାଳେ ଇଷ୍ଟ ଦେବୀ ଧରିବେ ଖର୍ପର କାତି। ବାବୁ, ଏ କଲି ଯୁଗ ରୀତିରେ ଶୁନ ପୁରାଣର ନୀତି। ବାବୁ, ଏ କଲି ଯୁଗ ରୀତିରେ ଶୁନ ପୁରାଣର ନୀତି। ତ ଯେତେବେଳେ ମହାଭାରତ ଯୁଦ୍ଧ ହେବା, ହଁ। ଆରେ ଉତ୍ତର ଦିଗୁ ଆସିବେ ପଞ୍ଚୁ ପାଣ୍ଡବ। ଆର୍ ଅର୍ଜୁନ ମାରିବ ବାବୁ ଧରିଣ ଧନୁ ଗାଣ୍ଡିବ। ସଖା, ଉତ୍ତର ଦିଗରୁ ଯେତେବେଳେ ପଞ୍ଚୁ ପାଣ୍ଡବ ଆସିବେ, ହଁ, ହଁ। ଅର୍ଜୁନ ଯେତେବେଳେ କୋଟି କୋଟି ସୈନ୍ୟ ମାରତେ ଯିବା, ବାସ୍, ବାସ୍। ଦୁର୍ଗା ରୂପରେ କିଏ ରକ୍ତ ପିଇବା? କିଏ? ଦ୍ରୌପଦୀ। ହଁ, ହଁ। ଯେନ୍ ଦ୍ରୌପଦୀ ଯଜ୍ଞରୁ ଜନ୍ମ ହେଇଛନ୍, ନିଜର ଦିଅରର ଦୁଶାସନର ରକ୍ତକେ ବେଣି ବାନ୍ଧିଥିଲେ। ବାନ୍ଧିଥିଲେ। ଇ କଲି ଯୁଗକେ କାହାକେ ଦ୍ରୌପଦୀ ଚିହ୍ନିଛେ? କୁହା, କୁହା। ସେ ଦ୍ରୌପଦୀ କେନ୍ତା କରବା? କେନ୍ତା କରବା? ଆର୍ ଦୁର୍ଗା ରୂପ ସେହି କାଳେ ଧରିବ ମାତା ଦ୍ରୌପଦୀ। ଆର୍ ଦୁର୍ଗା ରୂପ ସେହି କାଳେ ଧରିବ ମାତା ଦ୍ରୌପଦୀ। ବାବୁ, ଏ କଲି ଯୁଗ ରୀତିରେ ଶୁନ ପୁରାଣର ନୀତି। ଦିଗରୁ ପଞ୍ଚୁ ପାଣ୍ଡବ ଆସବେ। ହଁ। ଦ୍ରୌପଦୀ ରକ୍ତ ପିଇ ତେଲ୍ ଯିବେ। ହଁ। ହେଲେ ପୂର୍ବ ଦିଗରୁ କିଏ ଆସବେ? କିଏ ଆଇବେ? ଆରେ ପୂର୍ବ ଦିଗରୁ ଆସିବେ ରାମ ଲକ୍ଷ୍ମଣ। ଆର୍ କୋଦଣ୍ଡ ଧନୁରେ ବାବୁ ମାରିବେ ରେ କୋଟି ସୈନ୍ୟ। ସଖା, ପୂର୍ବ ଦିଗରୁ ଯେତେବେଳେ ରାମ ଲକ୍ଷ୍ମଣ କୋଦଣ୍ଡ ଧନୁରେ କୋଟି କୋଟି ସୈନ୍ୟ ମାରିତେଲେ ଆସବେ, ହଏ। ଦୁର୍ଗା ରୂପରେ କିଏ ରକ୍ତ ପିଇବେ? ଦିନେ ସୀତା ରାମଚନ୍ଦ୍ରଙ୍କର କଥୋପକଥନ ଚାଲଲା। ଚାଲିଛେ। ସୀତା କହିଲେ, ଲଙ୍କାରେ ମୁଇଁ ସିନା ରାବଣକେ ମାରିଲି, ତୁମେ କେତେବେଲେ ମାରଲ ବୁଝୁନ୍ ରାମ। ହଁ। ରାମଚନ୍ଦ୍ର କହିଲେ, ତୁମେ ତ ଅଶୋକ ବନେ ଥିଲ ଗୋ, କାଣା ସୁର ପାଇବ, ମୁଇଁ କେନ୍ତା ହିସାବରେ ମାରିଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ଯଦି ତୁମେ ରାବଣକେ ମାରିଛ, ବିଲଙ୍କାରେ ସହସ୍ର ଶିରା ଅଛେ, ମାରବ ଯବ। ହଁ। ରାମଚନ୍ଦ୍ରକେ ଗୁଟେ ନିଶ୍ୱାସରେ ସହସ୍ର ଶିରା ଉଡ଼େଇ ଦେଲା। ବାହ। ରାମଚନ୍ଦ୍ର ଯେତେବେଲେ ମାରି ନି ପାରଲେ, ହଁ। ସୀତା ଦେବୀକେ ସ୍ତବ କରିଥିଲେ ରାମଚନ୍ଦ୍ର। ହଁ, ହଁ। କାଳୀ ରୂପ ଧାରଣ କରିକିରି ଯେତେବେଲେ ସୀତା ଆସିକରି ସହସ୍ର ଶିରାକେ ମାରିଛନ୍, ହଁ। ତାକର ରକ୍ତକେ ପିଇଲେ ଆର୍ ପୁଟାକେ ପଏତା କଲେ। ସଖା, ଇ କଳି ଯୁଗର ରକ୍ତକେ ସୀତା ଛାଡ଼ବା କାଁ? ଆର୍ ସେହି କାଳେ ସୀତା ଦେବୀ ଧରିବ ଖର୍ପର କାତି। ସେହି କାଳେ ସୀତା ଦେବୀ ଧରିବେ ଖର୍ପର କାତି। ଏ ବାବୁ, ଇ କଳି ଯୁଗ ରୀତିରେ ଶୁଣ ପୁରାଣର ନୀତି। ବାବୁ, ଇ କଳି ଯୁଗ ରୀତିରେ ଶୁଣ ପୁରାଣର ନୀତି। ଉତ୍ତରରୁ ଅର୍ଜୁନ ଆସବେ। ହଁ, ହଁ। ହେଲେ ପୂର୍ବ ଦିଗରୁ ରାମ ଲକ୍ଷ୍ମଣ ଆସବେ। ହଁ, ହଁ। ପଶ୍ଚିମ ଦିଗରୁ କିଏ ଆସବେ? କିଏ ଆଇବେ? ଆରେ ପଶ୍ଚିମ ଦିଗରୁ ଆସିବା ସେ ଦୁର୍ଯ୍ୟୋଧନ। ଆର୍ ସଙ୍ଗତରେ ଥିବେ ବାବୁ ତାହାର ଯେ ଭୀଷ୍ମ ଦ୍ରୋଣ। ସଖା, ଯେତେବେଲେ ପଶ୍ଚିମ ଦିଗରୁ ରାଜା ଦୁର୍ଯ୍ୟୋଧନ ଭୀଷ୍ମ ଦ୍ରୋଣକେ ଧରିକରି ଆସବା, ହଁ, ହଁ। କୋଟି କୋଟି ସୈନ୍ୟ ଯେତେବେଲେ ମାରତେ ଯିବେ, ବେଶ। ତ ଦୁର୍ଗା ରୂପରେ କିଏ ରକ୍ତ ପିଇବା? କିଏ? ଯିଏ କି ଯୋଗମାୟା ଜନ୍ମ ହେଇଛନ୍ ଭାନୁମତି। ଭାନୁମତି। ଭାନୁମତି ଯଦି ଖାଲ କୁଡ଼ି ଦେବେ, ହଁ। ଭାନୁମତି ଖାଲ କୁଡ଼ି ଦେଇକରି ଚାଉଲ ପକେଇଦେଲେ, ସେ ଖାଲେ ଭାତ ହେଇଯାଉଥିଲା। ଦେଖ ତ ହେଟା। ଯେ କି ଯୋଗମାୟା ଅପର୍ଣ୍ଣା ଜନ୍ମ ହେଇଛନ୍। ହଁ। ସଖା, ଆର୍ ସେହି କାଳେ ଭାନୁମତି ଧରିବେ ଖର୍ପର କାତି। ଆର୍ ସେହି କାଳେ ଭାନୁମତି ଶକରକେ ଦେବେ ଚାଟି। ବାବୁ, ଇ କଳି ଯୁଗ ରୀତିରେ ଶୁନ ପୁରାଣର ନୀତି। ବାବୁ, ଏ କଳି ଯୁଗ ରୀତିରେ ଶୁନ ପୁରାଣର ନୀତି। ସଖା, ଦକ୍ଷିଣ ଦିଗରେ କାଳ ଯମ ଜୁଗିଛେ। ହଁ, ହଁ। ଯେତେ ସୈନ୍ୟ ପଲାମି ବଲେ ବି ପଲେଇ ନି ପାର। ଚିତ୍ରଗୁପ୍ତକେ ସଙ୍ଗେ ଧରିକରି ଯେତେବେଲେ ପୁଥିକେ ଫାଡ଼ି ଦେବେ, ଯାହାର ଆତ୍ମାରେ ସତ୍ୟ, ଶାନ୍ତି, ଦୟା, କ୍ଷମା ଥିବା, ସେ ନିଶ୍ଚୟ ବୈକୁଣ୍ଠକେ ଯିବା। ଆର୍ ଯିଏ ସକାଲ ପାଇଲେ ପରର ଚୁରି, ଦାରି, ମିଥ୍ୟା, ହତ୍ୟା କରୁଛେ, ହଁ। ସେ କେଭେ ବି ବର୍ତ୍ତି ନି ପାରେ। ଆର୍ ବର୍ତ୍ତି। ସେଥିର୍ ଲାଗି ଉଦ୍ଧବକେ କୃଷ୍ଣ କହିଥିଲେ। କାଁ ବୋଲି? ଉଦ୍ଧବ, ମନେ ରଖିଥିବ, ମୁଁ ମଲେ ମତେ ତୁ ପାଇବୁ। ଇ ବୁଆ। ଉଦ୍ଧବ, ହଁ। ଇ ମୁଁକାରକେ ଯଦି ମାରିଦେବୁ, ବାସ୍। ଇ ତୋର ମନର ମାୟାକେ ଯଦି କାଟିଦେବୁ, ମତେ ପାଇବୁ ବୋଲିଥିଲେ। ଆର୍, ହଁ, ହଁ। ସେଥିର୍ ଲାଗି ଉଦ୍ଧବ, ମନେ ରଖିଥିବୁ, ଆର୍ ମୁଁ ମଲେ ମତେ ତୁ ପାଇବୁ। ରହ ଟିକେ। ସେ କାହିଁ ଗଲା? ଯାଇଛେ ବାବୁ ପୁରା ହାଡ଼େ। ଯା ତ ପହଲା ଡାକି ଆନ। ହାଁ? ଚ ଡାକି ଆନ। ତାର ମୁହେଁ ଲାଜ ଲାଗୁଛେ କି ନି, ପହଲା ଟିକେ ପଚରାବ ତ। ହଁ, ଚାଲ, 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 ଚାଲ। ଦିନେ ବେଲଟା ଏ ଲଢ଼ମୁ କାଁ, ଡେଲି ଚାଲିଛେନ ପରେ। ହେ! ଏ ସାଇଡରେ ରହ, ହମିଂ ହଉଛେ। ସଖା, ତ କେନ୍ତା ହେଇଛେ? ଗୁଟେ ଏନ୍ତା ଚରିତ୍ର ବୁଝଉଥିଲେ ଆଜ୍ଞାମାନେ ବୋର୍ ହେଇଯିବେ। ଗୁଟେ ହାତେ ନାଇଁ ବାଜେ ତାଲିରେ ସରଗ ମଲି। ଆର୍ ତେତେଲ ପତ୍ରେ କେନେ ହଉଛେ ଖଲି। ତ କେନ୍ତା ହେଇଛେ? ଆରେ ଦ୍ୱାପର ଯୁଗର ଶୁଣ ବିଧାନ, ମଥୁରା କଟକେ ହେଲି ଜନମ। ଦେବତାଙ୍କର କଷ୍ଟ ନାଶିବା ପାଇଁ, ଦେବତାଙ୍କର କଷ୍ଟ ନାଶିବା ପାଇଁ, ଆରେ ବିଷ୍ଣୁ ବୈକୁଣ୍ଠରୁ ଛନ୍ତି ପଠାଇ ତାଙ୍କର ଆଦେଶ ପାଇ। ମୁଇଁ ଦୁଷ୍ଟକେ ଦଳିବି, ସନ୍ତକେ ପାଳିବି, ନାରାୟଣ, ନାରାୟଣ। ମୁଇଁ ଭାରା ଉଶ୍ୱାସ କରିବି, ନାରାୟଣ। ଆରେ ଦିନେ ବନମାଳୀ ନିଦ୍ରିତ କାଳେ ରାଧା ରାଇକେ ସପନେ ଦେଖିଲେ। ପଦ୍ମିନୀ ରାଧା ମୋର ପାଶେ ଆସି, ପଦ୍ମିନୀ ରାଧା ମୋର ପାଶେ ଆସି, ସ୍ୱପ୍ନରେ ମତେ ଧରିଲା କର୍ତ୍ତି, ନିଦ୍ରା ଭାଙ୍ଗି ଗଲା ମୋର। ଆଗୋ କାହିଁ ଗଲ ରାଧେ ମୋର ଗଲାର ଆର ରାଧିକା ଗୋ, ରାଧିକା ଗୋ, ରାଧିକା। ତୁମେ ବିହାର କର ଗୋ ରାଧିକା। ଆର ମନେ ବିଚାରିଲେ କଳା କହ୍ନାଇ, ରାଧା ତ ମତେ ଦିନେ ଚିହ୍ନି ନାହିଁ। କହିବାକେ ମତେ ମାଡ଼ଇ ଡର। ଆରେ ମନ୍ତ ବିଚାରି ସେ ଦାମୋଦର ଦୂତୀକେ ମନେ ଶୁଣି। ଆସ ଆସ ସହିତ ପ୍ରସାଦେ ମୁହିଁ ଦୂତିକା ଗୋ, ଦୂତିକା ଗୋ, ଦୂତିକା। ଦୂତୀ ଆଣି ଭେଟାଇ ବୈରାଇ ଗୋ ଦୂତିକା। ସେ ଦୂତୀକେ ଡାକ ଦେମା। ହଏ, ହଏ। ଆସ ଗୋ ଦୂତୀ ସଜନୀ। ଡାକୁଛେଁ ମୁଇଁ ବେଣୁପାଣି, ଆସ ଗୋ ଦୂତୀ ସଜନୀ। ଡାକୁଛେଁ ମୁଇଁ ବେଣୁପାଣି, ଆସ ଗୋ ଦୂତୀ ସଜନୀ। ତୁମେ ନାଇଁ ଆସିଲେ ଧନ। ମହତ ମୋର ହେବା ହାନି, ଆସ ଗୋ ଦୂତୀ ସଜନୀ। ଏ ଡାକୁଛେଁ ମୁଇଁ ବେଣୁପାଣି, ଆସ ଗୋ ଦୂତୀ ସଜନୀ। ଏ ଆସ ଗୋ ଦୂତୀ ଏଲା, ନାଇଁ ଆସିଲେ ଜୀବ ଗଲା। ଆସ ଗୋ ଦୂତୀ ଏଲା, ନାଇଁ ଆସିଲେ ଜୀବ ଗଲା। ଆସ ଗୋ ଦୂତୀ ସଜନୀ। ଡାକୁଛେଁ ମୁଇଁ ବେଣୁପାଣି, ଆସ ଗୋ ଦୂତୀ ସଜନୀ। ସଖା, ଇଟା କଲି ଯୁଗ। ହଏ, ହଏ। ଏନ୍ତା କରି ଦୂତୀକେ ଡାକଲେ କେବେ ନି ଶୁନ। ହେ, ଯ, ଆର୍ ନାଇଁ ଆସେ। କେନ୍ତା କରି ଶୁନବେ? କଲି ଯୁଗ ହିସାବେ ଡାକ ଦେ। ମୁଇଁ ତ ଡାକୁଅଛେଁ ଶ୍ରୀପତି ଗୋ, ଆସ ଆସ ମୋର ଦୂତୀ। ମୁଇଁ ଡାକୁଅଛେଁ ଶ୍ରୀପତି ଗୋ, ଆସ ଆସ ମୋର ଦୂତୀ। ଆର୍ ରାଧା ଲାଗି ଧନ ଯିବା ମୋର ଜୀବନ, ଯିବା ମୋର ଜୀବନ, ଯିବା ମୋର ଜୀବନ। ଆରେ! ଆର୍ ରାଧା ଲାଗି ଧନ ଯିବା ମୋର ଜୀବନ, ଯିବା ମୋର ଜୀବନ, ଯିବା ମୋର ଜୀବନ। ଏ ମୋର ତ କରଦି ହେଉଛେ ଛାତି ଗୋ, ଆସ ଆସ ମୋର ଦୂତୀ। ମୋର ତ କରଦି ହେଉଛେ ଛାତି ଗୋ, ଆସ ଆସ ମୋର ଦୂତୀ। ଆଗୋ ତ୍ରେତୟା ଯୁଗରେ ରାମ ଅବତାରେ ସୀତାକେ ହରାଇ ଦେଲି। କେତେ କଷ୍ଟେ ମୁଇଁ ରାବଣକେ ମାରି ଅଯୋଧ୍ୟାପୁର ଆସିଲି। ଦ୍ୱାପର ଯୁଗରେ କୃଷ୍ଣ ଅବତାରେ, କନା ଅବତାରେ, ରଙ୍ଗା ଅବତାରେ। ମୁଇଁ ଦିନେ ନାଇଁ ହୋଇଲି ଶାନ୍ତି ଗୋ, ଆସ ଆସ ମୋର ଦୂତୀ। ମୁଇଁ ଡାକୁଅଛେଁ ଶ୍ରୀପତି ଗୋ, ଆସ ଆସ ମୋର ଦୂତୀ। ଆଗୋ ଶୁଇଥିଲି ଦିନେ ପଲଙ୍କ ଉପରେ, ରାତି ଦେଖିଛେଁ ସପନ। ସେ ସପନରେ ରାଧା ମାଇ ଆସି ଦେଲା ଗୋ ମତେ ଚୁମନ। ସେ ସପନରେ ରାଧା ମାଇ ଆସି ଦେଲା ଗୋ ମତେ ଚୁମନ। ରାଧା କୃଷ୍ଣ ଭେଟ ହେବା କି ନାଇଁ ହେବା, ହେବା କି ନାଇଁ ହେବା, ହେବା କି ନାଇଁ ହେବା? ଆର୍ ଗୀତେ ଚାଣ୍ଡାଲ କଲା ବିନତି ଗୋ, ଆସ ଆସ ମୋର ଦୂତୀ। ମୁଇଁ ଡାକୁଛେଁ କାହ୍ନୁ ଶ୍ରୀପତି ଗୋ, ଆସ ଆସ ମୋର ଦୂତୀ।